ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର। ମୁଇଁ ସୁମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୁମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଜି ମୁଇଁ ବହୁତ ଖୁସ୍ ବି ଅଛେଁ। କାଁ ହେଲା ଯେ ତାର୍ ରିଜନ୍ କହୁଛେଁ ଆପଣମାନଙ୍କୁ। ମୁଇଁ କିନି ଏବେ ବାହାରିଛୁଁ ଆମେ, ସକାଲ ଟାଇମ୍ ଏଇଟା। ମୁଇଁ ଗଧା ଗୁଧି ସାରିଲିନ, ବେଶୀ ଟାଇମ୍ ନି ହେବାର୍, ପୁରା ସକାଲ ସକାଲେ ଆମେ ଟିକେ ଜଲ୍ଦି ବାହାରିଛୁଁ, ମୋର୍ ମା ଘରକେ ଯିମୁ। ମା ଘରକେ ଗଲା ଦିନ ତ ସବୁ ଝିଅମାନଙ୍କର୍ ମନ୍ ଖୁସ୍ ଥିସି, ସେଟା 6 ମାସେ ଯଉନ୍ କି ବର୍ଷେ ଯଉନ୍ କି 2 ଦିନେ ବି ଯଉନ୍। ମୁଇଁ ଏବେ ଆସିଥିନି ମୋର୍ ମା ଘରୁ। ମୁଇଁ ଆମର୍ଟା ପାଖର୍ଟା କିନି 12 କିଲୋମିଟର ପଡ଼୍ସି, 12-13 କିଲୋମିଟର, ତ ଆମେ ପ୍ରାୟ ଯଉଥିସୁନ। ମୁଇଁ ମନ୍ କଲେ ଯାଏସିଁ, ଆର୍ ମୋର୍ ହଜବେଣ୍ଡ ବି ମତେ ନେଇକରି ଯାଏସନ୍ ସବୁବେଲେ। ତ ପ୍ରାୟ ମୁଇଁ ଆପଣମାନଙ୍କୁ ଯେନ୍ ପହେଲା ପହେଲା ସବୁ ଦଶରା ମା ଘରେ ଅଛେଁ ବୋଲି କହିଥିନି, ହେଟା ମାନେ ତ ସବୁ ମୋର୍ ମା ଘରୁ ସବୁ ସେୟାର କରିଥିନି ଭିଡ଼ିଓ ମାନେ ଆପଣମାନଙ୍କର୍ ସାଙ୍ଗେ, ଯେନ୍ ମଟନ୍ କଷା ଆଉ ମାଲପୁଆ, ଶାଗ୍, ସୁରସୋ ଶାଗ୍, ସବୁ ହେଟା ମାନେ ତ ହେନୁ ଏକା ସୁଟ୍ କରା ହେଇଥିଲା। ଆଉ ହେନୁ ପହେଲା ଷ୍ଟାର୍ଟ କରିଥିନି। ତ ମତେ ଖୁସ୍ ଲାଗ୍ସି ଯେଭେ ବି ମା ଘରକେ ଗଲେ। କେନ୍ ଝିଅକେ ଖୁସ୍ ନି ଲାଗେ? ସମସ୍ତଙ୍କୁ ଖୁସ୍ ଲାଗ୍ସି। ତ ଆମେ ଯିମା। ଆଉ ମା କେ ସାଙ୍ଗେ କହେମି, ଭେଟ୍ମି, କଥା କରାମି। ଯଦି ନି କଥା ହେବେ ବେଲେ ମୁଇଁ ନେକ୍ସଟ ଯେଭେ ଯିମି ସିଓର କଥା କରାମି। ବାକି ଇଥର ଗଲେ ଟିକେ ଆମେ ଦେଖମା। ତ ମା ସାଙ୍ଗେ କଥା କରାମି, ବାପା ସାଙ୍ଗେ ବି କଥା କରାମି, ବାପାକେ ବି ଭେଟାମି ଆର୍ ଥରେ ଗଲେ। ଇଥର ଟିକେ ଖଜା ବନାବାର ଅଛି। ମା ବଢ଼ିଆ ବନାସନ୍, ତ ମୁଇଁ ମାକେ କହିଥିନି, ମାଗୋ ଖଜା ଟିକେ ବନାମା, ମୁଇଁ ମୋର୍ ଫ୍ରେଣ୍ଡ ମାନଙ୍କର୍ ସାଙ୍ଗେ ସେୟାର କରମି ବୋଲି। ଖଜା ବନାମା ଆଉ ଗୁଟେ ନଡ଼ିଆର ବିସ୍କୁଟ୍ ବନାମା। ବାକି ମୁଇଁ ଖଜାଟା ଫାର୍ଷ୍ଟ ସେୟାର କରମି, ଆଉ ଦୁଇଟା ଏକା ସାଙ୍ଗେ ସେୟାର କଲେ ବେଶୀ ବଢ଼ିଯିବା ନା ବ୍ଲଗ୍, ଆପଣମାନଙ୍କୁ ବୋର୍ ବି ଲାଗ୍ବା। ତ ବିସ୍କୁଟ୍ ଆଉ ଗୁଟେ ବ୍ଲଗ୍‌ରେ ସେୟାର କର୍ମା ଆମେ। ଖଜାଟା ଫାର୍ଷ୍ଟ ସେୟାର କର୍ମା। ଆଉ ମୁଇଁ ମୋର୍ ମା'ର ଛୋଟ୍ ଗାର୍ଡେନ୍ ଅଛି, ବେଶୀ ଜାଗା ନିନ। ହେନୁ ଯେନ୍ ଆପଣମାନଙ୍କୁ ଦେଖାସିଁ ଯେ ମୁଇଁ ମିର୍ଚା ଗଛ୍, ଅମୃତମଣ୍ଡା ଗଛ୍, ମନ୍ଦାର ଫୁଲ୍ ଗଛ୍ ଅଛି, ହେଟା ମାନେ ଟିକେ ଆଜି ଦେଖାମି। ବାକି ଇଟା ଶୀତ୍ ମାସ୍ ହେଲାନ, ଫିର୍ ବି ଗୁଲାପ୍ ଫୁଲ୍ ଫୁଲା ବେଶୀ ନି ଫୁଟବାର୍। ବାକି ମୁଇଁ ସବୁବେଲେ ଉଠେଇକି ରଖିଥିସି, ତାର୍ ପିକ୍ ମାନେ ମୋର୍ନ ଅଛି, ହେଟା ମାନେ ମୁଇଁ ଦେଇଦେମି ଆପଣମାନଙ୍କୁ, ଦେଖିବେ। ବହୁତ ସୁନ୍ଦର ସୁନ୍ଦର କଲର୍‌ର ସବୁ ଗୁଲାପ୍ ମାନେ ଅଛି, ମସ୍ତ ଦିଶସି। ଆଉ ଯେବେ ଫୁଟିଥିବା ବେଲେ ବି ମୁଇଁ ଆପଣମାନଙ୍କୁ ଦେଖାମି, ଦେଖିବେ ଭଲ୍ ଲାଗ୍ସି। ଆଉ ଖୁସ୍ ଲାଗ୍ସି ଫୁଲ୍ ଟିକେ ଘରେ ଫୁଟୁଥିଲେ ଦେଖିଲେ, ମତେ ତ ବହୁତ ଭଲ୍ ଲାଗ୍ସି। ମୋର୍ ଗଛ ମାନେ ମୋର୍ ଫେଭରାଇଟ୍ ଏ, ଆଉ ମତେ ଭଲ୍ ଲାଗ୍ସି। ହେଲେ କାଁ କରବି, ମୁଇଁ ମୋର୍ ଇନ ଇଥର ନି ଜଗେଇ ପାରଲି ନ, ହେନ୍ତା ଟିକେ ପ୍ରୋବ୍ଲେମ୍ ହେଲା, କାଏଁ ଯେ ମୁଇଁ ପଛେ ସେୟାର କରମି କେବେ ଗୁଟେ ଆପଣମାନଙ୍କର୍ ସାଙ୍ଗେ। ତ ମୋର୍ ମା'ରଟା ଦେଖମା ଆମେ, ଯେତେ ଜହ ଫୁଲ୍ ଫୁଲା ତ ନି ଫୁଟି ବୋଲୁଥିଲେ ମା, ଫେର୍ ବି ଟିକେ ଟିକେ ଦେଖିଦେମା ଆମେ, ଭଲ୍ ଲାଗ୍ସି। ଆଉ ଖଜାର ସେୟାର କରମି, ଖଜା ବନାମା ଆମେ, ଆଉ ଦେଖମା ଆମେ, ଆଉ ଟେଷ୍ଟ କର୍ମା ମୋର୍ ମା'ର୍ ହାତର୍ ଖଜା, ବାକି ବହୁତ ଭଲ୍ ଲାଗ୍ସି। ମୋର୍ ହଜବେଣ୍ଡଙ୍କର ତ ବହୁତ ପସନ୍ଦ ଏ। ଏଇଟା ମୋର୍ ହଜବେଣ୍ଡଙ୍କର ଫରମାଇଶରେ ଖଜା ବନା ହଉଛେ, ସେ ଏକା କହିଥିଲେ ବେଶୀ ବନାବ ଖଜା ବୋଲି। ଆଉ ଖଜା ତ ଖରାପ ନି ହୁଏ, ମାସେ ତକ୍ ରହେବେ ବେଲେ ବି ଭଲ୍ ରହେସି। ଏୟାରଟାଇଟ୍ ଡବାରେ ରଖିକରି ରଖବେ ବେଲେ ପୁରା ମାସେ ତକ୍ ଭଲ୍ ରହେସି। ଆପଣମାନେ ଯେତେବେଲେ ଚାହେଲେ ଟିକେ ଟିକେ ଖାଇପାରବେ। ଭଲ୍ ଏ। ଦେଖୁନ୍, ରେସିପି ସହଜିଆ ବି ଏ, ଆଉ ଆପଣମାନେ ଚାହେଲେ ବେଶୀ ନି ବନାବେ, କମ୍ ବନାବେ, ଟ୍ରାଏ କରବେ, ଭଲ୍ ଲାଗ୍ସି, ଖାଇବେ, ଏନ୍ଜୟ କରବେ। ଠିକ୍ ଅଛେ, ଦେଖମା ଚାଲୁନ୍ ଆମେ ମା ଘରକେ ଯିମା। ଗଲା ପରେ ମୁଇଁ ଫାର୍ଷ୍ଟ ଟିକେ ତାକର୍ ଆମ କୁନୁ ମାଖନ୍ ଗୁଟେ ଦେଖିଥିନା, ମୁଇଁ ଦେଖେଇଥିନି ଆପଣମାନଙ୍କୁ, ଛୋଟ୍ ଥିଲା, କଷି ଥିଲା ଆରୁ ହେଟା ବଡ଼୍ ହେଇଥିବାନ, ହେଟା ଟିକେ ଦେଖମା ଆମେ। ମତେ ବହୁତ ଭଲ୍ ଲାଗ୍ସି ବଡ଼ଭାରଟା ଦେଖବାର୍ ଲାଗି, ହେନ୍ତା ଛୋଟ୍‌ରୁ ବଡ଼୍ ହେବାରଟା। ଦେଖମା ଆମେ, ମାଖନ୍ ଟିକେ ଦେଖମା ଆଉ ଗଛ୍ ଗୁଛା ଟିକେ ଦେଖମା, ତାପରେ ଆମର୍ ଖଜା ବନାମା। ଆଉ ଆମେ ଆଜି ପଲେଇ ଆଇମୁ ସନ୍ଧ୍ୟାକେ, ନି ରହୁଁ। ମୋର୍ ମା ତ କହୁଥିଲେ ରହିଯିବୁ ବୋଲିକରି ଯେ, ଫେର୍ ଯଉଛୁଁ ତ ସବୁବେଲେ 2 ଦିନେ, 3 ଦିନେ, 4 ଦିନେ ବି ଯାଏସୁଁ। ଫେର୍ ମଝିରେ ଯିବାର୍ ବି ଅଛି। ମୋର୍ ଭାଇ ଆଉ ମୋର୍ ଭାଇବ ଯାଇଛନ୍ ସୁନ୍ଦରଗଡ଼, ତ ସେମାନେ ଆସ୍ଲେ, ଭାଇ ଭାଇବ ଆଇଲେ ମୁଁ ଏକା ସାଙ୍ଗେ ରହେମୁ ନ ବୋଇଲି ମୁଇଁ। ମା କହୁଥିଲେ ରହିଯିବୁ ନ ବୋଲିକରି ଯେ, ବେଲେ ସେମାନେ ଆଇଲେ ସଭେ ମିଶିକରି ରହେମା ବୋଲି। ଭାଇ ଚାହେଁସି ସବୁବେଲେ ମୋର୍ ଦିଦି ରହୁ ଟିକେ ମୋର୍ ପାଖେ, ବେଲେ ସେ ବାହାରେ ଜବ୍ କରସି ତ ସବୁବେଲେ ଆମେ ମିଶିକରି ରହି ନି ପାରୁଁ। ସେ ଯେଭେ ଆଇଲେ ଚାହେଁସି ମୋର୍ ଭଉଣୀମାନେ ମୋର୍ ପାଖେ ରହୁନ୍ ବୋଲି। ମୋର୍ ଭାଇ, ଆମେ ତିନ୍ ଭାଇ ବହେନ୍। ମୁଇଁ ବଡ଼୍, ତାପରେ ମୋର୍ ଭଉଣୀ, ତାପରେ ମୋର୍ ଭାଇ। ମୋର୍ ଭାଇ ସମସ୍ତଙ୍କନୁ ସାନ୍ ଏ। ତ ସେ ଚାହେଁସି ମୋର୍ ଦୁହି ଦିଦି ଆମର୍ ସାଙ୍ଗେ ରହୁନ୍ ବୋଲି। ସବୁବେଲେ ସେ ମତେ କହୁଥିସି ନ, ରହ ରେ ଦିଦି ବୋଲି। ଠିକ୍ ଅଛେ, ମୁଇଁ ଇଥର ଗଲେ ମୋର୍ ଭାଇ ଆଉ ଭାଇବ ଆଇଲେ, ଭାଇବକେ ତ ଆପଣମାନଙ୍କର୍ ସାଙ୍ଗେ ଭେଟେଇଥିନି, ଦେଖା କରିଛେଁ, ଭାଇକେ ବି କରାମି, ଆଉ ଇଥର ମୋର୍ ଭଉଣୀ ଆଇଲେ ମୋର୍ ଭଉଣୀକେ ବି ଦେଖା କରାମି। ଭଲ୍ ଲାଗ୍ବା, ଗେଟ୍ ଟୁଗେଦର୍ ଗୁଟେ ରଖମା ଆମେ, ଆପଣମାନେ, ମୁଇଁ, ମୋର୍ ଭାଇ ବହେନ୍ ସବୁ ମୋର୍ ଫ୍ୟାମିଲି ସାଙ୍ଗେ ଭଲ୍ ଲାଗ୍ବା, କର୍ମା ଆମେ କେବେ ଗୁଟେ। ଆଉ ଦେଖମା, ଚାଲୁନ୍ ଆମେ ଯିମା ଘର୍ ଗାଁ, ଆଉ ଦେଖମା କାଣା କାଣା ହଉଛେ, କେନ୍ତା କେନ୍ତା କର୍ମା ଯେ। ଦେଖୁନ୍ ଫ୍ରେଣ୍ଡ ମାନେ, କେତେ ବଢ଼ିଆ ମାଖନ୍ଟେ ଫଲିଛେ। ଇଟା ଛୋଟ୍ ଥିଲା ବେଲେ ମୁଇଁ ଆପଣମାନଙ୍କୁ ଦେଖେଇଥିନି, ଛୋଟ୍ ଥିଲା। ଆରୁ ଇଟା ଦେଖୁନ୍, ଛୋଟ୍ କଷି ଗୁଟେ ବି ଅଛେ, କେତେ ସୁନ୍ଦର ଫ୍ରେଶଟା ଗୁଟେ ଦେଖୁନ୍। ଆଉ ଇଟା ସେବତୀ ଗଛେ କଢ଼ ହେଇଛେ, ଇଟା ଫୁଲ୍ ଗଛ୍ ଗୁଟେ ଦେଖୁନ୍, ବଢ଼ିଆ ହେଇଛେ। ଆଉ ଇଟା ସେ ଆମର୍ ମିର୍ଚା ଗଛ୍, ଇ ମିର୍ଚା ଗଛ୍ ତ ମୁଇଁ ଆପଣମାନକର୍ ସାଙ୍ଗେ ସବୁବେଲେ ସେୟାର କରସିଁ, ଆପଣମାନଙ୍କୁ ଦେଖେଇଛେଁ ମୁଇଁ ମିର୍ଚା ଗଛ୍। ଛୋଟ୍ଟେ ଗଛେ କେତେ ମିର୍ଚା ଫଲିଛେ ଦେଖୁନ୍। ଆଉ ଭଲ୍ ଲାଗ୍ସି ନିଜର୍ ଗଛ୍ ଗୁଟେ ଥିଲେ, ମିର୍ଚା ଯେତେବେଲେ ଚାହେଁବେ ଆପଣ ଫ୍ରେଶ୍ ଫ୍ରେଶ୍ ତୁଲିକରି ୟୁଜ୍ କରିପାରବେ। ବଢ଼ିଆ ଫଲିଛେ। ଆଉ ଦେଖୁନ୍ କେତେ ବଢ଼ିଆ ମିର୍ଚା ଫଲିଛେ ଦେଖୁନ୍। ଭଲ୍ ଲାଗ୍ସି ଗଛର୍ ମିର୍ଚା। ଇଟା ଆମର୍ ମନ୍ଦାର ଗଛ୍ ଏ ଦେଖୁନ୍, କଢ଼ ମାନେ ହେଇଛେ। ବଢ଼ିଆ ଲାଗ୍ସି ମନ୍ଦାର ଫୁଲ୍, ଭଲ୍ ଦିଶସି ମନ୍ଦାର ଫୁଲ୍। ଆଉ ଇଟା ଦେଖୁନ୍, ଇଟା ସେବତୀ ଗଛର କଢ଼ ମାନେ ଦେଖୁନ୍, ବହୁତଟେ କଢ଼ ଅଛେ। ଫୁଲ୍ ଫୁଟଲେ ମୁଇଁ ଆପଣମାନକର୍ ସାଙ୍ଗେ ସେୟାର କରମି। ଇଟା ଫୁଲ୍ ମାନେ ଫଟୋ ଏ, ଇ ସବୁ ଫୁଲ୍ ଗଛ୍ ଅଛେ ମୋର୍ ମାର୍ ଗାର୍ଡେନରେ। ମୁଇଁ ଦେଖାମି ଆପଣମାନଙ୍କୁ ଫୁଲ୍ ଫୁଟଲେ। ଦେଖୁନ୍ କେତେ ସୁନ୍ଦର ସୁନ୍ଦର କଲର୍ ମାନେ ଅଛେ, ଭଲ୍ ଲାଗ୍ସି। ଦେଖବାର୍ ଲାଗି ବି ଭଲ୍ ଲାଗ୍ସି ଆର୍ ଖୁସ୍ ଲାଗ୍ସି ଦେଖଲେ। ପିଙ୍କ କଲର୍ କେଡ଼େ ସୁନ୍ଦର ଦିଶଛେ ଦେଖୁନ୍। ବଢ଼ିଆ କଲର୍ ମାନେ ଅଛେ, ମିଶାମିଶି କଲର୍‌ର ସବୁ, yellow, orange, pink, white, red colour, ଭଲ୍ ଲାଗ୍ସି। ଗୋଟେ ମଲି ଗଛ୍ ଏ ଦେଖୁନ୍, ଇଟାକେ ଲହ ମଲି ବୋଲସନ୍। ଏଟା ଟଗର ଗଛ୍ ଏ, ଫୁଲ୍ ନି ଫୁଟବାର୍, ଫୁଲ୍ ଫୁଟଲେ ମୁଇଁ ଆପଣମାନଙ୍କୁ ଫେର୍ ଦେଖାମି। ଆଉ ଇଟା ଗୁଟେ ଯେନ୍ ରେଡ୍ କଲର୍‌ର ନି ଦିଶୁଛି ଫୁଲ୍ ଗଛ୍, ଇଟା ପୁରା ମାସ୍ ମାସ୍ ରହେସି। ଆଉ ଇଟା ପର୍ପଲ୍ କଲର୍‌ର କେଡ଼େ ସୁନ୍ଦର ଦିଶୁଛି ଦେଖୁନ୍ ଫ୍ରେଣ୍ଡ ମାନେ। ଭଲ୍ ଲାଗ୍ସି ଘରେ ଫୁଲ୍ ଫୁଲା ଟିକେ ଫୁଟୁଥିଲେ, ପୂଜା ପୂଜି ବି କରି ହେସି, କେନ୍‌କେ ଆନି ଯିବାର୍ ନି ପଡ଼େ ଦୁଇ ଚାରିଟା ଫୁଲ୍ ବାହାରୁଥିଲେ। ଇଟା ଦେଖୁନ୍ କେଡ଼େ ସୁନ୍ଦର ଗୁଲାପଟେ। ଆଉ ବହୁତ ପ୍ରକାର ଗୁଲାପ ଅଛେ ମା'ନ, ସାତ ଆଠ ପ୍ରକାର। ଏଇଟା ହ୍ୱାଇଟ୍‌ଟା ଦେଖୁନ୍, କଢ଼ ମାନେ ହେଇଛେ, ଫୁଲ୍ ଫୁଲା ଜହ ନି ଫୁଟବାର୍ ତ। ଏଇଟା ଟମାଟୋ ଗଛ୍ ଗୁଟେ ଦେଖୁନ୍, ଫୁଲ୍ ଫୁଟିଛେ, ଫଲ୍ ହେଲେ ଫେର୍ ମୁଇଁ ଆପଣମାନଙ୍କୁ ଦେଖାମି। ଆଉ ହିଆଡ଼େ ବି ଗୁଲାପ ମାନେ ଅଛେ, ମୁଇଁ ହିଆଡ଼େ ନି ଦେଖେଇନ। ଏଇଟା ମିର୍ଚା ଗଛ୍ ଗୁଟେ ଦେଖୁନ୍, କେନ୍ତା ଟେକି ଟେକି ହେଇକରି ଫଲିଛେ। ଆଉ କେଡ଼େ ଛୋଟ୍ ଗଛେ କେତେ ମିର୍ଚା ଫଲିଛେ ଆର୍ କେଡ଼େ ସୁନ୍ଦର ଦିଶୁଛେ ଦେଖୁନ୍। ଏନ୍ତାଟା ମାନେ ଦେଖଲେ ଖୁସ୍ ଲାଗ୍ସି, ହେତିର୍ ଲାଗି ମୁଇଁ ଆପଣମାନକର୍ ସାଙ୍ଗେ ସେୟାର କନି। ଆଉ ଫୁଲ୍ ଫୁଲା ତ ବେଶୀ ନି ଫୁଟବାର୍, ଫୁଲ୍ ଫୁଟଲେ ମୁଇଁ ଆଉ ଥରେ ଫେର୍ କେ ଦେଖାମି ଆପଣମାନଙ୍କୁ। ଆଉ ଡାଲିଆ ଫୁଲ୍ ଗଛ୍ ମାନେ ବି ଅଛି, ବଢ଼ିଆ ବଢ଼ିଆ ଗଛ୍ ଅଛି। ଏଇଟା ଦେଖୁନ୍ ରେଡ୍ କଲର୍‌ର। ଆଉ ଏଇଟା ସେ ମାଖନ୍ ଗଛ୍ ମୁଇଁ ତ ଆପଣମାନଙ୍କୁ ଦେଖେଇଥିନି, ମାଖନ୍ ବି କେଡ଼େ ସୁନ୍ଦର ଫଲିଛେ ଦେଖୁନ୍, ବଢ଼ିଆ ହେଇଛେ ଏଇଟା। ଏଟା ଚାଉଲ୍ ବୁତରା ହେଇଛେ ଦେଖୁନ୍, କାଲି ରାତି ବୁତରେଇ ଦେଇଥିନୁ ଆମେ 10-11 ବଜେ ଆଡ଼େ ବେଲେ, ପାଖାପାଖି 10 ଘଣ୍ଟା ଯେ ବୁତରାଲେ ଟିକେ ଭଲ୍ ହେସି। ଚାଉଲ୍ ବୁତରେଇ ଦେଇଥିମା, ଆମର୍ ଖଜା ବନାମା ଆମେ, ହେଥିର୍ ଲାଗି ଏତ୍କି ଚାଉଲ୍ ବୁତରା ହେଇଛେ। ଆମେ ଟିକେ ବେଶୀ ବୁତରେଇଛୁଁ। ଆଉ ଏଥିରେ ବେସନ୍ ମିଶାମା ଆମେ। କେତେ ମିଶାମା, କାଣା ମିଶାମା, ମୁଇଁ ପଛେ ବତାମି। ଅରୁଆ ବି ବୁତରେଇ ପାରବେ, ଉଷୁନା ବି ବୁତରେଇ ପାରବେ, ଆପଣମାନଙ୍କର ସୁବିଧା ଏ। ଏଇଟା ଉଷୁନା ଚାଉଲ୍, ଆମେ ଏଇଟା ଉଷୁନା ଚାଉଲ୍ ବୁତରେଇଛୁଁ। ବାକି ଆପଣମାନଙ୍କର ସୁବିଧା, ଆପଣମାନେ ଯେନ୍ଟା ଚାହିଁବେ ହେଟା ବୁତରେଇ ପାରବେ। ମାନେ ଦେଖୁନ୍, ଏଇଟା ଗ୍ରାଇଣ୍ଡିଙ୍ଗ କରିଦେଲୁନ ଆମେ। ତାପରେ ଏଥିରେ ଆମେ ବେସନ୍ ମିଶେଇକରି ବନାମା। କେତେ ମିଶାମା ଆଉ କେତ୍କିରିଆ ବତର୍ ରଖମା, ହେଟା ମୁଇଁ ଦେଖାମି। ଆଉ ନେକ୍ସଟ ଦେଖମା ଆମେ। ଇଟା ସବୁ ଏତ୍କିରି କରିକିରି ଆମେ ଗ୍ରାଇଣ୍ଡିଙ୍ଗ କରିଦେମା, ପୁରା ଚିକନ୍ କରି କର୍ମା। ଦେଖୁନ୍, ଇଟା ତ ଆମର୍ ଚାଉଲ୍ ପିଠଉ ଆମେ ଦେଖିଥିନା। ଆଉ ଯେତ୍କି ଚାଉଲ୍ ଦେବେ ତାର୍ ଅଧା ବେସନ୍ ଏ, ହେନ୍ତା ଭାଗ୍ ଏ। ଆମର୍ଟା ଇଟା ଜହ ଚାଉଲ୍ ଅଛେ ବେଲେ ମୁଇଁ ଇଟା 750 ଗ୍ରାମ ବେସନ୍ ନେଇଛେଁ, ଇଟା ତିନ୍ ପ୍ୟାକେଟ୍ ଏ। ଇଟା ତ ତେଲ୍ ଏ, ନୁନ୍ ଟିକେ ପକାମା ଆମେ। ନୁନ୍ ତ ସ୍ୱାଦ୍ ଅନୁସାରେ ଆପଣମାନେ ଜାନିଛନ୍, ଯାହାର ଟେଷ୍ଟରେ ନୁନ୍ ତ ନିଜ ନିଜ ଟେଷ୍ଟରେ ପକାବାର କଥା। ଆଉ ଚିନି ଟିକେ ପକାମା। ଇଟା ଆମେ ମିଠା ହେବା ବୋଲି ନି ପକଉଁ ଆମେ, ଇଟା ନି ଫୁଟେ ଖଜା ଛାନଲା ବେଲେ, ନାଇଁ ହେଲେ ଖଜା ଟିକେ ଫୁଟସି କିନି ବେଲେ ଇ ଚିନି ଟିକେ ପକାମା ବେଲେ ଖଜା ନି ଫୁଟେ, ହେଥିର୍ ଲାଗି ପକାମା ଆମେ। ଆଉ ଇଟା ଟିକେ କଲା ଜିରା ପକାମା। ଦେଖୁନ୍, ଇଟା 3-4 ଚାମଚ ବାଗିର୍ ହେବା, ହେତ୍କି ପକାମା। ଆଉ ଟିକେ ରାଏସ୍ ପକାମା, ଇଟା ଅଧା ଗିନା ବାଗିର୍ ରାଏସ୍ ଅଛେ। ଦେଖୁନ୍, ରାଏସ୍ ଟିକେ ପକାମା, ଭଲ୍ ଲାଗ୍ସି, ଟେଷ୍ଟ ଲାଗ୍ସି। ଆଉ ଇଟା ଟିକେ ମିର୍ଚା ଗୁଣ୍ଡ ପକାମା। ଆଉ ଏଥିରେ ସୁଢ଼ା ବେଲେ ଟିକେ ଟିକେ ଅଧେ ପକାଲେ ଚଲବା, ବାକି ଆମେ ସୁଢ଼ା ସୁଢ଼ି ନି ପକଉଁ। ଆଉ ଆପଣମାନେ ଚାହିଁଲେ ଟିକେ ପକାବେ, ବେଶୀ ନି ପକାବେ। ଇଟା ହିଁ ଲାଗଲେ ଭଲ୍ ଲାଗ୍ବା ନା, ସବଟା ଆମକୁ ଦରକାର ନି ନା, ହେଥିର୍ ଲାଗି ସୁଢ଼ା ସୁଢ଼ି ନି ପକଉନ୍। ଆପଣମାନେ ପକାବେ ବେଲେ ଟିକେ ଅଧେ ପକାବେ ବେଲେ ଚଲବା। ଜୁଆନି ପକାବେ, ଜୁଆନି ଟେଷ୍ଟ ଭଲ୍ ଲାଗ୍ସି ଇଥି। ବାକି ମୋର୍ ହଜବେଣ୍ଡକେ ପସନ୍ଦ ନି ଲାଗେ ଟିକେ ଜୁଆନିର ଟେଷ୍ଟ, ହେଥିର୍ ଲାଗି ଆମେ ନି ପକାବାର୍। ଆଉ ଇଟା ତାକର୍ ଫେଭରେଟ୍ ଏ ନା, ହେଥିର୍ ଲାଗି ତାକର୍ ହିସାବେ ଆମେ ଇଟା ବନଉଛୁଁ। ଆଉ ମତେ ବାକି ଭଲ୍ ଲାଗ୍ସି ଯେ ତାପନେ ନି ପସନ୍ଦ କରନ୍ ବୋଲି ଆମେ ନି ପକାବାର୍। ଆପଣମାନେ ଚାହିଁଲେ ଜୁଆନି ଟିକେ ପକେଇ ପାରବେ। ଆଉ ଚିଲି ଫ୍ଲେକ୍ସ ଟିକେ ପକାବେ ଆପଣମାନେ, ଚିଲି ଫ୍ଲେକ୍ସ ପକାଲେ ବି ଭଲ୍ ଲାଗ୍ସି। ମୁଇଁ ପାଉଡ଼ର ପକଉଛେଁ ବୋଲିକରି ଚିଲି ଫ୍ଲେକ୍ସ ନି ପକାବାର୍ ନା, ଆପଣମାନେ ଚାହିଁଲେ ଚିଲି ଫ୍ଲେକ୍ସ ବି ପକେଇ ପାରବେ। ଏତ୍କି ସାମାନ ନେଇକରି ଆମେ ବନାମା ଆମର୍ ଖଜା, ଦାଁତ୍ରି ଖଜା। ଫ୍ରେଣ୍ଡ ମାନେ, ଇଟା ଚକେଲ୍ ଆଉ ଆମର୍ ତରକାରୀ, ଇଟା ପାଲକ୍ ଶାଗ୍, ଆଲୁ ସବୁ ମିଶେଇକରି ତରକାରୀ ବନା ହେଇଛେ। ଆଉ ଇଟା ଚକେଲ୍ ଆମର୍ ଆଜି ବ୍ରେକଫାଷ୍ଟ। ଇଟା ଦେଖୁନ୍, ମୋର୍ ମା ବନେଇଛନ୍ ଇଟା ଚକେଲ୍। ବ୍ରେକଫାଷ୍ଟ ସାରସୁଁ, ତାପରେ ଆମର୍ ଖଜା ବନାମା ଆମେ। ଫେର୍ ଘେ ଦେଖମା ଆମେ କେନ୍ତା କେନ୍ତା କରି ବନାମା। ମୁଇଁ ଖାଇ ସାରସି ଆର୍ ଦେଖାମି ଫେର୍। ହେଟା ବେସନ ଆଉ ଚାଉଲ୍ ଚୁନା ସବୁ ମିଶେଇ କରି ଚିଟକିମା, ଟିକେ ଟିକେ ଫାଡ଼ି ଦେମା ଫ୍ରେଣ୍ଡ ମାନେ। ଆଉ ଏନ୍ତା ଯେନ୍ ଯେନ୍ ବି ଜାଗା ନେବେ ଆପଣ, ସେ ଜାଗାରେ ସବୁକେ କାଢ଼ିଦେମା, ସବୁ ବେସନକେ ଆମେ ଯେତେ ନେଇଛୁଁ। ନୁନ୍ ଦେଇଦେମା। ତାପରେ ଫ୍ରେଣ୍ଡ ମାନେ ଦେଖୁନ୍, ହେତ୍କି ନୁନ୍ ଦେମା ଆମେ, ସ୍ୱାଦ ଅନୁସାରେ ନୁନ୍ ଦେମା। ଆପଣମାନଙ୍କୁ ଯେତ୍କି ଟେଷ୍ଟ ଲାଗ୍ବା, ଆପଣମାନେ ସେତ୍କି ନୁନ୍ ଦେବେ। ଆଉ ଚିନି ପକାମା ଆମେ, ଦେଖୁନ୍, ହେତ୍କି ଚିନି ପକାମା ଆଉ ରାଇସ୍ ପକାମା। ପହେଲା ଆମେ ଏତ୍କି ବନଉଛୁଁ ଇଟା, ଫେର୍ ଆଉ ଥରେ ଗୁନମୁ, ଏକାସାରେ କରି ନି ହୁଏ ତ, ହେତ୍କି ରାଇସ୍ ପକାମା। ହେଟା ଦୁଇଥର କରି ଆମେ ଚିଟକିମୁ। ପହେଲା ଅଧା ଚିଟକି ଦେମୁ, ଫେର୍ ପଛେ ଅଧା ଚିଟକିମା। କଲା ଜିରା ପକାମା ଇଟା ଆମେ। ତାପରେ ଆମର୍ ମିର୍ଚା ପାଉଡର ଗୁଣ୍ଡ ଟିକେ ପକାମା ଆମେ। ଦେଖ, ତାପରେ ଏଥିରେ ଆମର୍ ଚାଉଲ୍ ଦେଇକରି ଚିଟକି ଦେମା ଆମେ। ଦେଖୁନ୍, ଆଉ ଚିଟକିମା ଇହାଦେ। ଦେଖୁନ୍, ନରମ୍ ନି କି ଟାଇଟ୍ ନି, ଆମେ ହେତ୍କିରିଆ ଚିଟକିମା ଇଟା। ବେଶୀ ଟାଇଟ୍ ନି କରବେ, ଟାଇଟ୍ କଲେ ଖଜା ଭଲ୍ ନି ହୁଏ, କି ଅତି ବି ନରମ୍ ନି କରବେ। ଦେଖୁନ୍, ଏତ୍କି ପତିରିଆ ଟିକେ ଟିକେ ପାଏନ୍ ଦେଇକରି ଆପଣମାନକର୍ ଦେଖିକରି ସେ ବତର୍ ଚିଟକି ଦେବେ ଟିକେ ବେଶ। ଫ୍ରେଣ୍ଡ ମାନେ, ଆମର୍ ଇଟା ଚିଟକା ହେଇଗଲା। ଦେଖୁନ୍, ଏତ୍କିରି ସଫ୍ଟ ଚିଟକିବେ। ଦେଖୁନ୍, ପୁରା ହାର୍ଡ ନିନ କି ବହୁତ ବି ସଫ୍ଟ ନିନ ଟିକେ। ଆମେ ସେ ଆମର୍ ଜାଲିଥି ଘସ୍ମା କିନି, ହେଟା ଦେଖାମି ମୁଇଁ ଆପଣମାନଙ୍କୁ, ସେଥି ଘସି ପାରୁଥିବାର୍ କଥା। ବେଶୀ ଟାଇଟ୍ କଲେ ଇଟା ଟାଇଟ୍ ହେଇଗଲେ ଘସି ବି ନି ହୁଏ, ଆଉ ଆମର୍ ଖଜା ବି ଟାନ୍ ହେଇଯିବା, ଟେଷ୍ଟ ବି ନି ଲାଗେ। ବେଲେ ଏତ୍କିରିଆ ରଖ୍ବେ ଆପଣମାନେ। ଦେଖୁନ୍, ତାପରେ ଆମେ ଛାନମା ଇହାଦେ ଯିମା, ମୁଇଁ ସେ ତାର୍ ଛଞ୍ଚ ଟିକେ ଆପଣମାନଙ୍କୁ ଦେଖେଇ ଦେସି। ଏଦେ ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ତାର୍ ଛଞ୍ଚ ଏ। ଇଟାକେ ଆମେ ଏନ୍ତା ତେଲ୍ କଢ଼େଇରେ ଥୁଇଦେମା, ତାର୍ ଉପରେ ଗରମ ତେଲ୍ ଉପରେ, ଆରୁ ଇଥି ପିଠଉ ଦେଇଦେମା, ଆମର୍ ଯେନ୍ ପିଠଉକେ ତାର୍ ଉପରେ ରଖିଦେମା, ଆଉ ଆମେ ହାତେ ଘସ୍ମା ଇଟାକେ, କି ଆପଣମାନେ ଚାହେଁବେ ବେଲେ ଗୁଟେ ଗିନାର୍ ପଚାଡ଼େ ବି ଘସି ପାରବେ। ଘସ୍ଲେ ଆମେ ତଲ୍ ଆଡ଼ୁ ଖଜା ମାନେ ପଡ଼ବା ତଲେ ତେଲ୍ ଥି, ଆର୍ ଛାନମା, ଦେଖାମି ମୁଇଁ ଆପଣମାନଙ୍କୁ। ବାକି ଖଜା ଛାନବାର୍ ଲାଗି ଏନ୍ତା ଛଞ୍ଚଟେ ଦରକାର। ଚଟୁ ଉପରେ ବି କରବେ ବେଲେ ହେବା, କି ବଡ଼ ଚଟୁ ଯେନ୍ ଛାନସନ୍ ଯେ କଣା କଣା ଥିସି ଯେ, ହେ ଚଟୁ ଥି କଲେ ବି ହେବା। ଆପଣମାନେ ଯେନ୍ତା ସୁବିଧା ହେବା, ଛଞ୍ଚ ନି ଥିଲେ ହେନ୍ତା କରି ବନାବେ, ଆଉ ଛଞ୍ଚ ଥିଲେ ତ ଭଲ୍ କଥା, ଇ ଛଞ୍ଚ ବନେଇ ବଏଲେ ବି ହେସି। କଢ଼େଇ ବସେଇ ଦେଇଛେଁ ଆଉ ତେଲ୍ ବି ଦେଇ ଦେଇଛେଁ। ଛାନମା ଇହାଦେ ଆମର୍ ଖଜା। ଫ୍ରେଣ୍ଡ ମାନେ ଦେଖୁନ୍, ଇଟା ତେଲ୍ ଗରମ ହେଇଗଲାନ, ତାପରେ ଛାନମା ଆମର୍ ଖଜାକେ। ହେ ଜାଲି ରଖିଦେମା ତାର୍ ଉପରେ, ଏନ୍ତା ଘସ୍ମା ଆମେ। ଦେଖୁନ୍, ମୁଇଁ ଆପଣମାନଙ୍କୁ କହିଥିନି ନା, ଘସ୍ଲେ ସିଆଡ଼େ ଆମର୍ ଖଜା ମାନେ ପଡ଼ତେ ଯିବା ତଲ୍କୁ ତଲ୍। ଦେଖାମି ମୁଇଁ ଆପଣମାନଙ୍କୁ। ଦେଖୁନ୍, ଏନ୍ତା ଘସ୍ତେ ଯିବେ, ଘସି ହେବା, ହେଥିଲାଗି ତ ପିଠଉକେ ଟିକେ ନରମ୍ କରି କରବେ, ଘସି ହେବା ବାଗିର୍ ବୋଲଥିନି। ଦେଖୁନ୍। ଏଇ ଦେଖୁନ୍, ଇଟାକେ ତାପରେ ଏନ୍ତା ସାଇଜ୍ କରିଦେମା ଟିକେ, ଟିକେ ପୁରା ଲାଲ୍ କରି ଆମେ ଛାନମା। ଭଲ୍ କରି ଇଟାକେ ଛାନଲେ ପୁରା କ୍ରିସ୍ପି ଲାଗ୍ସି, ଟେଷ୍ଟି ଲାଗ୍ସି। ଇହାଦେ ପକେଇଥିନାଟା ଆମେ, ଦେଖୁନ୍, ଏତ୍କି କଲର୍ ହେଲେ ଇଟାକେ ଆମେ ଛାନିଦେମା। ଇଟା ଛାନିଦେମା, ନୂଆଟା ହେଇଗଲାନ। ଦେଖୁନ୍, ଏତ୍କିରିଆ ଛାନମା ଆମେ। କେତେ ସୁନ୍ଦର କଲର୍ ହେଇଛେ, ଦେଖୁଛନ୍ ତ? ଦେଖୁନ୍, ପାପୁ ଟିକେ ଦେଖୁନ୍, କେନ୍ତା ବଢ଼ିଆ ହେଇଛେ ଆଉ କେତେ ବଢ଼ିଆ ଆବାଜ ବି ହଉଛେ। ଦେଖୁନ୍, ଦେଖୁନ୍। ଏତ୍କିରିଆ କଲର୍ କର୍ମା ଆମେ। ଫେର୍ ଏଇଟା ଆଉ ଥରେ ଏନ୍ତା ପକେଇଦେମା, ମାନେ ଆର୍ ଥରେ ଦେଖିଦେମା ଆମେ କେନ୍ତା ପକାମା ଯେ। ଦେଖୁନ୍, ଏନ୍ତା ଘସ୍ବେ ତ ଛଞ୍ଚକେ ରଖିକରି, ନାହେଲେ ଚଟୁ ରଖ୍ବେ ଆର୍ ଆପଣମାନେ ଘସ୍ବେ। ଘସ୍ଲେ ଖଜା ସେ ଭିତରେ ପଡ଼ତେ ଯିବା। ଆଉ ବେଶୀ ହାଇ ନି ରଖ୍ବେ କି ବେଶୀ ସିମ୍ ବି ନି କରବେ, ମିଡ଼ିୟମ୍ରେ ଆପଣମାନେ ଭଲସେ ଛାନବେ ଇଟାକେ, ଧୀରେ ଧୀରେ ଛାନବେ, ଲାଲ୍ ହେବାର୍ ତକ୍। କଲର୍ ତ ମୁଇଁ ଦେଖାନି, ଏତ୍କିରିଆ କଲର୍ ହେବାର୍ ତକ୍ ଛାନମା ଆମେ। କ୍ରିସ୍ପି ହେସି ଆଉ ଭଲ୍ ବି ଲାଗ୍ସି। ଆଉ ରଖ୍ଲେ ବି 15 ଦିନ ତକ୍ କ୍ରିସ୍ପି ହିଁ ଥିସି। ଏୟାରଟାଇଟ୍ ଡବାରେ ଭରିକରି ଭଲସେ ଯତ୍ନେ ରଖ୍ବେ ଆପଣମାନେ ବେଲେ ଭଲସେ ରହେବା। ଦେଖମା ଆମେ, ଦେଖୁନ୍, ଏରେ ଦେଖୁନ୍। ଇଟାକେ ଟିକେ ତାପରେ ଭଲସେ ତେଲରେ ଟିକେ ଫେଲେଇ ଦେମା ସବୁଆଡ଼େ। ଗୁଟେ ଜାଗାରେ ଅଛେ କି ନି, ଢେଣା ହେଇଯିବା ଯଦି ନି ଫେଲାବେ ବେଲେ। ଦେଖୁନ୍, ଏନ୍ତା କରି ସାଇଜ୍ କରିଦେବେ ଟିକେ। ଦେଖୁନ୍, ସବୁଆଡ଼େ ଟିକେ ଅଲଗା ଅଲଗା କରିଦେବେ। ଫେର୍ ଛାନମା ଆମେ, କଲର୍ ହଉ ଆର୍ଘେ ଦେଖମା ଆମେ। ଏତ୍କିରିଆ ତ ଛାନମା ଆମେ, ମୁଇଁ ଦେଖାଲି ନା ଆପଣମାନଙ୍କୁ। ଏନ୍ତା କରି ଛାନମା ସବୁକେ। ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ସିମ୍ରେ ଛାନମା, ଆଉ ଟିକେ କଲର୍ ହଉ, ଫେର୍ ଘେ ମୁଇଁ ଦେଖାମି। ଆଉ ଇଟାକେ ଗୁଡ଼ରେ ବି ପାକ୍ସନ୍, ଆପଣମାନେ ମନ୍ କରବେ ବେଲେ ଗୁଡ଼ରେ ବି ପାଗି ପାରବେ, ଲଡୁ ବନେଇ ପାରବେ, ଯେନ୍ କହେସନ୍ ଯେ ଦାଁତ୍ରି ଖଜାର ଲଡୁ। ଟିକେ ଫେର୍ ହେନ୍ତା ଟିକେ ଟିକେ ଉଲ୍ଟା ପୁଲ୍ଟା କରି ଦଉଥିମା ମଝିରେ ମଝିରେ। ଦେଖୁନ୍ ଫ୍ରେଣ୍ଡ ମାନେ, ଇଟା ଟିକେ ହଉଛେ ନ, ବାକି କଲର୍ ଆଉ ଟିକେ କର୍ମା ଆମେ, ହେତ୍କିରି କଲର୍ କର୍ମା, ଯେନ୍ ମୁଇଁ ଆପଣମାନଙ୍କୁ ଦେଖେଇଥିନି। ଫେର୍ ବି ଦେଖୁନ୍ କେନ୍ତା ସାଉଣ୍ଡ ହଉଛେ। ଦେଖୁନ୍, ଆଉ ଟିକେ କଲର୍ ହେବା ତେଲ୍, ଏତ୍କିରିଆ କଲର୍ କର୍ମା ଆମେ। ଇଟା ଯେନ୍ ଛାନିଥିନା ଯେ ଦେଖୁନ୍, ଏତ୍କିରିଆ କଲର୍ କର୍ମା। ଇଟା କେନ୍ତା ସାଉଣ୍ଡ ହଉଛେ ଦେଖୁନ୍। ଇଟା ଆମର୍ ଛାନି ଦେନିନ, ଏତ୍କିରିଆ ଛାନବେ ଆପଣମାନେ, ଏତ୍କିରି ଛାନଲେ ପୁରା କ୍ରିସ୍ପି। ଦେଖୁନ୍ ଫ୍ରେଣ୍ଡ ମାନେ, ଆମର୍ ଖଜା ରେଡ଼ି ହେଇଗଲା। ଇଟା ସବୁ ଛାନ୍ନୁ ଆମେ, ବହୁତଟେ ଛନା ହେଇଛେ ଆମର୍ ତ। କେତେ ଛାନ୍ନା ଯେ ଦେଖୁନ୍, ଇଟା ଫେର୍ ଛନା ହେଇଛେ ଏଦେ। ଇଟା ଫେର୍ ଛନା ହେଇଛେ। ଆଉ ଟିକେ ମୋର୍ ମା ଚିନି ଦେଇକରି ଫେର୍ ମୋର୍ ଲାଗି ଛାନି ଦେଇଛନ୍, ଟିକେ ମିଠାଟା, ଟିକେ ସୁଇଟ୍ ଫ୍ଲେଭର୍ ଆଏସି ସେଟା, ଟିକେ ଚିନି ଦେଇକରି। ଦେଖୁନ୍, ଇଟା ବି ବହୁତ କ୍ରିସ୍ପି ହେଇଛେ। ଦେଖୁନ୍, ଦେଖୁନ୍ କେନ୍ତା ସାଉଣ୍ଡ ହଉଛେ ଯେ। ଦେଖୁନ୍, ପୁରା କ୍ରିସ୍ପି, କ୍ରଞ୍ଚି, ଟେଷ୍ଟ ମସ୍ତ ଲାଗ୍ସି ପୁରାପୁରି। ଆପଣମାନେ ଖାଇ ପାରବେ ଘରେ। ଦେଖୁନ୍, ପୁରାପୁରି ଆପଣମାନଙ୍କୁ ଶୁକ୍ଲୁ ଦାଁତକୁଲୁ ଭଲ୍ ଲାଗ୍ସି ବେଲେ ହେତା ଟେଷ୍ଟ ଆଏସି ନ। ଇଟା ଦାଁତ୍ରି ଖଜା ଏ। ଆଉ ଇଟାକେ ଯଦି ଆମେ ଗୁଡ଼୍ ପାକ୍ ବସେଇକିରି ଲଡୁ ବନାମା ବେଲେ ବି ହେବା। ଗୁଡ଼ ଯେନ୍ ଦାଁତ୍ରି ଖଜା ନି ବନାସନ୍, ହେନ୍ତା ବି ହେବା। ଆପଣମାନେ ବି ବନଉନ୍ ଘରେ, ଏନ୍ଜୟ କରୁନ୍, ଭଲ୍ ଲାଗ୍ସି। ଆଉ ମତେ କମେଣ୍ଟ କରବେ କେନ୍ତା ଲାଗ୍ବା ଯେ। ଆଉ ଆମର୍ ଭିଡ଼ିଓ ମାନକୁ ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର ବି କରୁନ୍। ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍ ଦବାବେ ନି ଭୁଲବେ। ଦେଖୁନ୍ ଫ୍ରେଣ୍ଡ ମାନେ, ମୋର୍ ମା କାଣା କାଣା ବନେଇଛନ୍, ଟିକେ ଦେଖମା ଆମେ ଆମର୍ ଲାଗି। ଇଟା ଭାତ ଏ, ଇଟା ତ ଡାଲି, ମୁଗ ଡାଲି ଏ। ଦେଖୁନ୍, ଆଉ ଇଟା ଭେଣ୍ଡି ଖଟା ଏ, ଟମାଟୋ ଭେଣ୍ଡିର ଖଟା। ଦେଖୁନ୍ କେନ୍ତା ମସ୍ତ ଦିଶୁଛେ, ପୁରା ଟେଷ୍ଟି ଟେଷ୍ଟି ଦିଶୁଛେ। ଆଉ ଇଟା ବାଇଗଣ ଭର୍ତ୍ତା, ଆଉ ଇଟା ସାଲାଡ ଏ, ଇଟା ବଡ଼ି ଛନା ହେଇଛେ। ଆଉ ଇଟା ଦେଖୁନ୍ ମଟନ୍ ଏ, ଇଟା ତ ଆମର୍ ଆଜ୍ଞା ନି ହେଲେ ନି ଚଲନ୍, ଆପଣମାନଙ୍କୁ ତ କହିଛେଁ ମୁଇଁ, ତାକର୍ ଲାଗି ମଟନ୍ ଅନା ହେଇଛେ, ଏଦେ ରନ୍ଧା ହେଇଛେ। ଦେଖୁନ୍ ମଟନ୍, ମଟନ୍ର ଝୋଳ, ମାଂସ ଝୋଳ ହେଇଛେ ଇଟା। ଦେଖୁନ୍ ଖାସି ମାଂସ ଝୋଲ୍। ଇନା ଆମେ ଯେନ୍ ଆମର୍ ଖଜା, ଆଉ ଇଟା ଟିକେ ଚିନି ପକେଇକିରି ଫେର୍ ଅଲଗେ ଛାନି ଦେଲେ ମୋର୍ ମା, ଇଟା ଦୁଇଟା ବି ଟେଷ୍ଟ କରବୁ ବୋଲିକରି। ଦେଖୁନ୍। ଦେଖିଲେ ଫ୍ରେଣ୍ଡ ମାନେ, ଆମେ ଖଜା ବନାନା ଆଉ କେନ୍ତା ମାଖନ୍ ଦେଖନା, ଦେଖିଲେ କେନ୍ତା ମିର୍ଚା ଫଲିଛେ, ଦେଖିଲେ ତ ଦୁଇ ପ୍ରକାର ମିର୍ଚା, କେନ୍ତା ଗୁଟେ ତଲକେ ଅଛେ, ଗୁଟେ ଉପରକେ ଅଛେ। ମତେ ଭଲ୍ ଲାଗ୍ସି ହେନ୍ତା ଜିନିଷ୍ ମାନେ ଦେଖବାର୍ ଲାଗି। ଆଉ ଯେତେବେଲେ ମନ୍ କଲେ ଗୁଟେ କଞ୍ଚା ମିର୍ଚା ଫ୍ରେଶଟା ତୁଲିକରି ଆନବେ ଆର୍ ଚଟକି କରି ଖାଇଲେ ତାର୍ ଗୁଟେ ଯେନ୍ତା ବାସ୍ନା ହେବା, ତାର୍ ଗୁଟେ ଯେନ୍ତା ଟେଷ୍ଟ ଲାଗ୍ବା ଯେ ସେଟା ଆରୁ ଘିନି କରି ଆନମା, ଫ୍ରିଜ୍ ଥି ରଖିକରି 5 ଦିନ 7 ଦିନ ଖାଏମା ଯେ ହେନ୍ତା ଟେଷ୍ଟ ଲାଗ୍ବା? ନି ଲାଗେ ନା। ସତ୍ କଥା ଏ। ହେଥିର୍ ଲାଗି ତ ଆଘର୍ ଲୋକମାନେ ସବୁ ଚାଷ୍ କରୁଥିଲେ, ଏଡ଼େ ଏଡ଼େ ବାରି ମାନେ ଥିଲା, ଫ୍ରେଶ୍ ଫ୍ରେଶ୍ ତୁଲିକରି ଆନିକରି ଖାଉଥିଲେ, କେତେ ହେଲ୍ଦି ଥିଲେ, 90 ବରଷ୍, 100 ବରଷ୍ ବଞ୍ଚୁଥିଲେ। ଏବର୍ ଲୋକମାନେ ତ, ଆମେମାନେ ତ 30-40 ବର୍ଷେ ଦେଖୁନ୍ କେନ୍ତା ବେମରିଆନ୍ ସେମରିଆନ୍ ହେଇଯାଉଛୁଁ। ହେଥିର୍ ଲାଗି ତ ହେନ୍ତା ଖାନା ମାନେ ଖେଇକରି କାଁ କର୍ମା, ନି ଖାଏଲେ ବି ନି ଚଲେ। ଯେତେବେଲର୍ ସିଚୁଏସନ୍ରେ ଯେନ୍ତା ମିଲବା ହେନ୍ତା ଖାଇକରି ହେନ୍ତା ବଞ୍ଚିବାର୍ ପଡ଼ବା ନ। ଠିକ୍ କହୁଛନ୍। ଆଉ ଦେଖିଲେ ବନାନା ଆମେ ଖଜା, ଆପଣମାନେ ବି ଏନ୍ଜୟ କରୁନ୍, ଖଜା ବନଉନ୍, ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି ପୁରା। ଆଉ ଆମର୍ ଭିଡ଼ିଓ ମାନକୁ ଲାଇକ୍ କରୁନ୍, ସେୟାର କରୁନ୍, ଆଉ କମେଣ୍ଟ ବି କରବେ ମତେ କେନ୍ତା ଲାଗଲା ଯେ, ନି ଭୁଲବେ କମେଣ୍ଟ କରବେ। ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍ ଦବାବେ, ହେଟା ତ ଆପଣମାନେ ଜାନିଛନ୍। ଆଉ ନୂଆ ବ୍ଲଗ୍ରେ ଆଉ ଗୁଟେ ଦେଖା ହେମା। ବାଏ।